ପଖାଲ କରମି ନା ବୋଲଛେଁ। ଆର୍ ଆଲୁ ଆର୍ କୁବି କର ସତଲି ଦେମି। ହଁ, ସତଲି ଦେବୁ। ଆର୍ ଝୁରିକେ, ଝୁରିକେ ରାନ୍ଧମି। ଚୁଚୁଡ଼ା କରବୁ ନା। ପାନି ପୁନା ଆନି ଦେବୁ ନା। ହେ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ତ କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ଭଲ ହେଇକି ଥିବେ। ଆମେ ବି ସମସ୍ତେ ବହୁତ ଭଲ ଅଛୁ। ଆଜି ଫିର୍ ଗୁଟେ ଛୋଟିଆ ଭ୍ଲଗ୍ ଭିଡିଓକେ ସମସ୍ତଙ୍କୁ ମୁଇଁ ସ୍ୱାଗତ କରୁଛେଁ। ତ ଇ ଯେନ୍ ଫୁଲଟା ଥିଲା ନିକା, ଢୋଣ ହେଇଗଥିଲା, ଆଜ୍ ଫାଇନାଲି ଫୁଟିଛେ। ବାକି କିନି ମତେ ଇ ଗଛରୁ କିନି ଟିକେ ଡର ଲାଗୁଛେ। ଜିଇଁବା, ବଞ୍ଚବା, କେନ୍ତା ହେବା, କାଣା ହେବା, ପୁରା ହେଇ ଟାଇପର ଜିନିଷ କିନି। ଇଟାର କିନି ପୁରା ଦୁଇଟା ଖେନି ହିଁ ଅଲଗା ଅଲଗା ହେଇଯାଇଛେ, ଆର୍ ପୁରା ମଝି ଫାଡ଼ି ହେଇଯାଇଛେ। ତ ଇଟାକେ ଫିର୍ ମୁଇଁ ଜରି ଜୁରା ଗୁଟେ ବାନ୍ଧି କରି ଲଟକେଇଛେଁ, ଯଦି ନା ଜିଉଁଛେ, ମୁଇଁ କାନ୍ଦମି ଆର୍ ନାଇଁ ଜାନେ। ଜିଇବା ନା ହେଇ ଗୁଟେ ଖେନି, ଗୁଟେ ଭେଲ ମଲେ ମରବା ନା। କାରଣ ଇଟା କିନି ଅଲଗା କଲରର, ମାନେ ଯେନ୍ ଅରେଞ୍ଜ କଲର ଟାଇପର କିନି, ହେଥିର୍ ଲାଗି ମତେ ଇଟା ଲାଗୁଛେ। ଆଉ ଇଟା ତ ଡାର୍କ ରେଡ୍, ସେ ଯେନ୍ ନାଇକେ ବୟଫ୍ରେଣ୍ଡ ମାନେ ଦେସନ୍ ଯେ ଗର୍ଲଫ୍ରେଣ୍ଡ ମାନକେ, ପୁରା ହେଇଟା ଏଡ଼େ, ଏଡ଼େ, ଏଡ଼େ ବଡ଼ ହେଇଥିଲା। ହେଁ, ସେ ଫୁଲ୍ ଫୁଟଲା ରେ ନେମି ବୋଲିଥିନି ଯେ ସେଟା ଖେନି ବାହାକୁ ଥିଲା କିନି, ହେଥିର୍ ଲାଗି ନାନୀ ଛାଡ଼ଟା ଆନିଛେ। ତ 3 ଦିନ ହେଲା ନା, ମାନେ ଗୁରୁବାର, ଶୁକ୍ରବାର, ଶନିବାର, ରବିବାର, 4 ଦିନ ହେଲା ନା, କେବକେ ଫୁଟବା ଯେ କେଜାନି। ଠକେ ଠକେ ଦେଖୁଛି। ଆର୍ ଇଟା ଗୁଟେ ଫୁଲ୍ ଯେ ନିକା, ଗୁଟେ କିନି ପୁରା ଇଟା ମାନେ ଛିଡ଼ି ଗଲା ବୋ, ଭାଙ୍ଗି ଗଲା, କେନ୍ତା ହେଇଗଲା ଯେ କେଜାନି, ଗାଡ଼ିରେ ଭାଙ୍ଗି ଗଲା କେନ୍ତା ଯେ। ତ ଇଟାକେ ନେଇକରି ଯିମି ଆମର୍ ଘର୍। ତ ଆଏଜ୍ ନେଇ ଯାଉଁ ବୋଲ ତ କାଲକେ ଯିମୁ ଆମେ ଆମର୍ ଘରକେ। ତ ବସ୍ରେ ଯାଇଥିଲେ କିନି ଇଟାକେ ନ ଛାଡ଼ି କରି ଯାଇଥିଲି, ଲେକିନ୍ ମଝିଆପା କହୁଛେ ଯେ ଗାଡ଼ିରେ ପଲେଇ ଯିବ ଆରୁ ହେଇ ସମାନ କଥା ଇଏ ବୋଲିକରି, ତ ଗାଡ଼ିରେ ଗଲେ କିନି ଆମେ ଇଟାକେ ନେଇକରି ଯିମୁ। ତ ଝୁନୁ ଆର୍ ଆମ ସାନଲି ମା ଯାଇଛନ୍ ମୁଗଫୁଲି ପକେଇ ଲାଗି, ସାୟଦ ମୁଗଫୁଲି ହେଲା ବେଲେ ଆସିଲେ ଖୁବ୍ ଖାଇବାର୍ ଲାଗି ମିଲବା, ମତେ ଏନ୍ତା ଲାଗୁଛେ। ଆର୍ ମଝିଆ ମା ତ ଜରି ଗୁଟେରେ ଶୁଖେ ଶୁଖା କରି ଗଣ୍ଠେଇ ଦେଇଛେ, ଏକ ଏକ ଜିନିଷ୍ ସୋର୍ କରି କରି ଦେସି ମତେ ଜାନିଛ କିନି। ଲେକିନ୍ ଯେତେବେଲେ କିନି ମୁଇଁ ଆସୁଛେ ବେଲକେ କିନି ଦେଖ ଝୁନୁ କାମ କରି ଯାଉଛେ, ମାନେ ଯଦି ମୁଗଫୁଲି ଇଟା ହୁଟି ଯଦି ଗଲେ ସେ ଆମ କାକି ଘର୍ ତି ଯାଉଛେ, କରି କୁରା ଲାଗୁଛେ, ଆମ ସାନଲି ମା କରି ଲାଗୁଛେ। ତ ସେନୁ ମିଲୁଛେ, ମିଲୁଛେ ବୋଲିକି କିନି ମତେ ବି ମିଲୁଛେ ସିଆଡ଼ୁ। ତ ଫାଇଦା ଅଛେ, ହେଁ। ତ ମୁଗଫୁଲି ଘିଚଲା ବେଲେ ବି ଘିଚି ଲାଗି ଯାଏସି, ସେ ଆମ କାକି ଘରଟା ବେଲକେ ସେନୁ ଆନିକରି ଆସି ଖାଇବାର୍ ଲାଗି ମତେ ମିଲସି। ଲେକିନ୍ ଯେତେବେଲେ ଝୁନୁର୍ ପିଲା ଛୁଆ ଇ ମନକର୍ ବାଗି ହେବା, ଆରୁ ସେତେବେଲେ ଆମ ସାନଲି ମା ବି କାମ କରି ନାଇଁ ପାରେ, ତ ସେତେବେଲକେ ସେ ଝୁନୁକେ ଖାଇବାର୍ ଲାଗି ନାଇଁ ମିଲେ ନା, ସେ ଝୁନୁକେ ସେ ମୋର୍ ସେ ପିଲା ଛୁଆ ଦୁଇଟାକେ ବି ନାଇଁ ମିଲେ। ଦୁଇଟା ତ ହେବା ଏକା। ଏବେ କେତେ ଦୂର ମତେ ଭାବି ଦଉଛେ। ତ ବସ୍ ଆମର୍ ଘର୍ ତି ଯେନ୍ ମିନି ପିଲା ଅଛି କିନି, ହେଟାକେ ଯଦି କିନି ମୁଇଁ ଧରଲି, ଆମର୍ ଝୁନୁର୍ ଜୀବନ ଇଟା ଫିକି ଦେବା, ଇଛନ୍ ପିଟି ଦେବା, ଇଛନ୍ ଆଦରି ଦେବା। ମୋର୍ ପୁରା ଟ୍ରଷ୍ଟ ନାଇଁ ନା ଯେ ମୁଇଁ ମିନକେ ବି ଭଲ୍ ବଲସି ବୋଲିକିରି। ଅଂଶୀ ରେ, ହଁ? ତୁଇ ତୋର୍ ମାଇସି ସାଙ୍ଗେ କାଁ ହେଲା ଯେ ନି ପଟୁ? ହଁ? କାଁ ହେଲା ଯେ ନି ପଟୁ? ମୋର୍ ବାଲ୍, ମୋର୍ ଚୁଟି ଖୁଲି ଦେସି। ଦୁଇଟା ପଟନେ ବୋଲେ ତୋରେ, ହେଥିର୍ ଲାଗି ତୋର୍ ବାଲ୍କେ ଖୁଲି ଦେସି। ନାଇଁ କର୍, ଜଁଟ୍ ହେଇଯିବା, ଜଁଟ୍ ହେଇଯିବା। ମୋର୍ ବାଲ୍ ଯଦି କିନି ମୁଇଁ 8 ଦିନ ନାଇଁ କୁରି ହେମି ବୋଲେ କିନି ଏଡ଼େ ବଡ଼ ବଡ଼ ଜଁଟ୍ ବାହାରିବା ଇନୁ। ଏ ମା, ଖୁବ୍ ବଡ଼ ବଡ଼ ହେବା ଫୁଲ୍ ମାନେ। ଖୁବ୍ ବଡ଼ ବଡ଼ ହେବା ଦେଖ। ଇଟା ଗୋଟେ ବଡ଼ ନି, ଶୁଖିଗଲା ନା। ଫିରେ ନି ଦେବୁ ଇଟା। ହଏ, ଆମ୍ବୁଆ ଘରଟା ଯେ ଫିରେ ନି ଦେମି। ତ ସିଆଡ଼େ ଏଟା ଅନ୍ଧାନ ବସା ହେଇଛେ। ତ ଏବେ ରନ୍ଧା ବଢ଼ା ହେବା। ଏ ମା, ଏ ମା, ମତେ ଗୋଲ ଗୋଲ କରି ଆଲୁ କାଟି ଦେବୁ, ଆର୍ ବେସନ ହେଟା କରିଦେବୁ, ଆର୍ ଭାଜି ଦେବୁ, ଭାତ ସହ ଖାଇବି। ଇନ କିନି କିଛି କାମ ନାଇଁ ଥାଏ। କେତେ ଫେର୍ ମୋବାଇଲ ଧରି ଧରି, ଟ୍ରାଇପଡ ଧରି ଧରି ଯିବ। ହେଥିଲାଗି ବି କିଛି ବି ଏନ୍ତା କିଛି କାମ ନାଇଁ କରେ। ମାନେ କାମ କଲେ ବି କିଛି ଭିଡିଓ ନାଇଁ କରିପାରେ। ଖାଲି ଟିକେ ରନ୍ଧା ବଢ଼ା ଭିଡିଓ କରିପାରସି କି ଆମର ହସି ମଜାକ ରହିପାରିଲା ଟିକେ ଭିଡିଓ କରିପାରସି। ତ ଚାଲ, ଫେର୍ ବେଶୀ ବକର ବକର ହେଇଗଲା, 4 ମିନିଟ୍ ଟାଇମ୍ ପାସ୍ କରିଦେନା। ଆପଣ ଭିଡିଓ ଦେଖ, ଭିଡିଓ ଯଦି ଭଲ ଲାଗିছে ଏ ମାମା, କାଲି ଏନ୍ତା କୁଲି ଦେବୁ, ଏନ୍ତା। କାଲି ତ ଏନ୍ତା କୁରି ଦେଇଥିନି ଯେ ତୋର ବାଲ୍ ବି ନି ହେଲା, ମୋର୍ ବାଲ୍ ବି ନି ହେଲା। ଦେଖା। ହଏ ଗୋ, ହଏ। ନାଇଁ, କରିଲା ଚୁମା ନାଇଁ ଦେ, କୁତକୁତି ଲାଗ୍ସି ମତେ। ଚାଲ, ଉଠ। ବାଏ। ମତେ କିନି ପ୍ରାୟ ଲୋକ୍ କିନି ଭିଡିଓରେ ଦେଖିକରି ମୋର୍ ମଝିଆ ମାର ଟୁକିଲ୍ ବୋଲିକରି କହେସନ୍, ଲେକିନ୍ ମୁଇଁ କିନି ମୋର୍ ମଝିଆ ମା ଏନ୍ତା ନାଇଁ ବି ଦିଶେ। ବସ୍ ଟିକେ ଖାଲି ସେ ଗୁରା ଅଛେ, ମୁଇଁ ଟିକେ ଗୁରା ଅଛେ। ସେ ବହୁତ ଗୁରା ଅଛେ, ମୁଇଁ ହାଲକା ଟିକେ ଗୁରା ଅଛେ, ଲେକିନ୍ ମୋର୍ ବଡ଼ ନାନୀକେ ଦେଖବ ବେଲେ କିନି ପୁରା ଡିଟୋ ମଝିଆ ମା ବାଗି ଦିଶସି, ମାନେ ହାଇଟ୍ ବି ହେନ୍ତା, ତାପରେ ତାର ବଡି ୱେଟ୍ ବି ହେନ୍ତା, ମାନେ ପାତଲା ବଲ ତ, ଆର୍ ଗୁରା ବି ପୁରା ଧୋବ୍ ଚୁର୍ ଚୁରା, ଜାନିଛ କିନି। ମୋର୍ ବଡ଼ ନାନୀକେ ଯଦି ଦେଖଲେ କିନି ପୁରା ମଝିଆ ମା ଟୁକେଲେ ବଲବେ, ଲେକିନ୍ ମୁଇଁ ବସ୍ ଖାଲି ତାର୍ ରଙ୍ଗ ଟିକେ ଅଛେ ମୋର୍ ଭିତରେ, ବସ୍ ହେତ୍କି ଏ। ବାକି ହାଇଟ୍ ନାଇଁ କି ରୂପ୍ ନାଇଁ କି କିଛି ନାଇଁ। ଫିର୍ ବି କହେସନ୍ ଯେ କିନି ତମେ ତମର୍ ମଝିଆ ମା ଟୁକେଲ୍ କେ ବୋଲିକରି, ମାନେ ତମର୍ ମା ଟୁକେଲ୍ କେ ବୋଲିକରି। ତ ହେଟା ମୋର୍ ମଝିଆ ମା ଏ, ମୋର୍ ନିଜର୍ ମା ନାଇଁ ସେ। ହଁ, ମୋର୍ ନିଜର୍ ମା ବି ଅଛେ, ଲେକିନ୍ ସେ ବି କିନି ଯେତେବେଲେ ଟୁକେଲ୍ ଥିଲା, ମୋର୍ ଏନ୍ତା ଡିଟୋ ଦିଶୁଥିଲା। ଆରୁ ମୁଇଁ କିନି ସେନୁ ଜାନ୍ଲି ଯେ ଇଟା ମୋର୍ ମା ଏ ବୋଲିକରି। ନାଇଁ ହେଲେ କିନି ମତେ ଛୋଟ୍ ଛୋଟ୍ ବେଲେ ଅଂଶିକା ବାଗି ମୁଇଁ ଚାବ୍ରି ଥିନି, ତ ମତେ କିନି ଲୋକ୍ ଖିଜାବେ, "ଏ ହେଟା ତୋର୍ ମା ନାଇଁ ସେ, ତତେ ତ ନଦୀନୁ ବେଟି ଆନିଥିଲେ, ତୁଇ ନଦୀ ହୁଲି ଯାଉଥିଲୁ ଯେ।" ମୁଇଁ କିନି ବିଶ୍ୱାସ୍ ବି କରେଁ। ତାପରେ ଯେତେବେଲେ ମୁଇଁ ୟଙ୍ଗ ହେଲି କିନି ଆର୍ ସେ ଫଟୋ ଆଲବମ୍କେ ଦେଖିଲି, ଆର୍ କେବେ ଗୁଟେ କିନି ଆପଣମାନଙ୍କୁ ଦେଖାମି ଫଟୋ ଆଲବମ୍, ସେ ମୁଇଁ ଦେଖେଇଛି ବି କାଏ। ତ ସେନ କିନି ପୁରା ମୋର୍ ମା କିନି ମୋର୍ ବାଗି ପୁରା ଡିଟୋ ଦିଶୁଥିଲା ହେଁ। ବସ୍ ଖାଲି କିନି ଜେନେରେସନ୍ ହିସାବରେ ଟିକେ ଖାଲି ଚେଞ୍ଜ ହେଇଛୁଁ, ବାକି ମୋର୍ ମା ବାଗି କିନି ମୁଇଁ ଡିଟୋ ଦିଶୁଥିନି। ତାର୍ ଟାଇମ୍ରେ ସେ ମୋର୍ ଏନ୍ତା ଦିଶୁଥିଲା। ତ ଦେଖାମି କେବେ ଗୁଟେ ଆପଣମାନଙ୍କୁ ବି ଫଟୋ। ବହୁତ ଇଚ୍ଛା କରିଛନ୍ ଯେ ଦେଖବାର୍ ଲାଗି ମୋର୍ ବାପାକେ ଆର୍ ମୋର୍ ମାକେ। ତ ମୋର୍ ବାପା ଆର୍ ମୋର୍ ମାର ଫଟୋ ବି ମୁଇଁ କେବେ ଗୁଟେ ଦେଖାମି। ତ ଇନ କିନି ମୁଇଁ କୁବି କାଟୁଥିନି, ତ ମଝିଆ ମା ଇଟା କିନି ସବକର୍ କଥା କହି ଆନୁଥିଲା। ଆରୁ ସେ ଯେନ୍ ତାର୍, ସେ ମୋର୍ ନାନୀ ଦାଦା ମାନେ ଯେନ୍ ମାନେ କିନି ଖରାପ୍ ହେଇଯାଇଥିଲେ, ସେମାନଙ୍କର୍ କଥା ବି କହୁଥିଲା ବଲ ତ, ଯେନ୍ ମାନେ କି ମୋର୍ ମଝିଆ ମାର୍ ପେଟୁ ଜନମ୍ ହେଇଥିଲେ ବଲ ତ। ଆର୍ ଝୁନୁ ତ ଆମ ସାନ୍ଲି ମା ଟୁକେଲେ, ଆପଣମାନେ ଜାନିଛନ୍। ତାରପରେ କିନି ମୁଇଁ ଇନ ମସଲା ବାଟିଥିଲି, ଆରୁ ସିଲ୍ରେ ଏଖା ମସଲା ବାଟଲେ ଟେଷ୍ଟ ଲାଗ୍ସି ଦେଖବ ବି, ଲେକିନ୍ ଟେଷ୍ଟ ଦରକାର୍ ନାଇଁ ଭାଇ, ମୁଇଁ ତ ଆରାମସେ ବାଟବାର୍ ଲୋକ୍, ସତ୍ କହେଲେ ହେବା। ତ ମୋର୍ କିନି ପୁରା ଟେନସନ୍ ଧରସକଲ୍ କରି ମୁଇଁ ବାଟୁଥିଲି ଇନ, ସତ୍ କହେଲେ ହେବା। କମ୍ ଜାତିଟା ନାଇଁ ସେ ବାବୁ, ଇଟା ଗୁଟେ ଇଚ୍ଛା ମୋର୍ ମୋବାଇଲ୍ ଢୁଲି ଥିଲା ନା, ହେଁ? କମ୍ ହକରାନ୍, ତୋର୍ ମା ବାଗି ତୁଇ ହକରାନ୍ ହଉଛୁ, ହେଁ? ମା କରି। ଚୁପ୍, ଚୁପ୍। ଭାକ୍। ଦେଖନୁ, ମୋବାଇଲ୍ ରଖିଥିନି ଯେ ଢୁଲି ଦଉଛି ଯେ। ତୋର୍ ମଗେଇ ନି କରମି। ବୁଝଲୁ? ଭାକ୍। ଆବାଜ ନାଇଁ। ଷ୍ଟୁଲ୍ରେ କିନି ମୁଇଁ ସେଲ୍ଫି ଷ୍ଟିକ୍ରେ ଟ୍ରାଇପୋଡ୍ ଯେନ୍ ଛୋଟ୍ଟା ଅଛେ ମୋର୍ ଥି, ରଖିକରି କିନି ମୁଇଁ ଭିଡିଓ କରୁଛେଁ ମସଲା ବାଟବାରଟା। ସେ କିନି ସେ ନକେ ଚଢ଼ିକରି ମାନେ ଢୁଲେ ଦେବାର, ଜଷ୍ଟ ତାକେ ଦେଖୁଛେଁ, ଗୁଟେ ନଜର ଦେଖୁଛେଁ, ଦେଖୁଛେଁ, ଟପ୍ କରବେ କିନି ବୋଲିକିନି, ହେଟା କିନି ସିଧା ଢୁଲେ ଦିତା। ଛାଁ ଉତରୁଛି ଦେଖୁଛ, କମ କ୍ରିୟା। ପଲା। ଇ ଯେନ୍ ଟ୍ରାଇପଡ୍କେ କିନି ଭାଙ୍ଗି କରି ଏଖା ଜୀବନ ଛାଡ଼ବା, ଆରୁ ହେଟା ନିକେ କଲକଲ ହେବାଟା ବେଟର୍ ନାଇଁ ସେ। ତ ଇନ ମୁଇଁ କିନି ମସଲାକେ ଟିକେ ବାଟି ପକେଇ କରି କାଢ଼ିଦେନି, ମାନେ ଦୁଇ ଦୁଇ ଫାଲ୍ ଲେଖା ହେଇଛେ, ଭଲ୍ କରି ମୁଇଁ ନାଇଁ ବାଟବାର୍, କାରଣ ମୋର୍ ହାତେ ସେ ଦ୍ୱାରା ସେ କାମ୍ ହୁଏ ନାଇଁ, ସେ କାମ୍ ଛାଡ଼ିକରି ଜମାନା ହୋ ଚୁକା ହେ। ଏବେକା ଇଟା ପଖାଲ୍ ଉତରେଇ ଦେମି, ତାରପରେ କିନି ଝୁରି ମାଛ୍ ରାନ୍ଧମି। ଆରୁ ଆୟୁ ଅଂଶିକାକେ ଫେର୍ ଆଲୁ ଅଲଗ୍ ସେ ଭାଜି ଦେମି, ଫେର୍ ଆମ ମଝିଆ ମା ନାଇଁ ଖାଏ, ଆରୁ ଝୁନୁ ନାଇଁ ଖାଏ, ତାକର୍ ଲାଗି ଫେର୍ କୁବି ଆର୍ ଆଲୁ ଫେର୍ ଅଲଗ୍ ସେ ମାନେ ସତଲି ଦେମି, ପାତଲଘଣ୍ଟା ପକେଇ କରି। ତ ମୁଇଁ ଇନାକେ ଯେନ୍ତା ଆଏସି, ଆସ୍ଲା ଦିନେ ବି ମୁଇଁ ପିନ୍ଧିକରି ନାଇଁ ଆସେ ସୁନା ରୂପା, କି ମୁଇଁ ସଜବତର୍ ହେଇକରି ନାଇଁ ଆସେ ଆକ୍ଚୁଆଲି। କି ଇନାକେ ଆସ୍ଲା ପରେ ବି ସଜବତର୍ ହେଇକରି ନାଇଁ ରହେ, ମାନେ ସୁନା ରୂପା ପିନ୍ଧିକରି, ଚୁଡ଼ି ପୁରା ଦାନିକ୍ ଦାନିକ୍ ପିନ୍ଧିକରି ମୁଇଁ ହେ ପ୍ରକାର ନାଇଁ ରହେ। ତ ମତେ ଜଣେ କମେଣ୍ଟ କରିଥିଲେ, ମୁଇଁ ଜାନିଛ ଆପଣମାନଙ୍କୁ ମୁଇଁ କିଛି କଥା ବି ନାଇଁ ନୁକାହେ, ଏନ୍ତା କିଛି ବି କଥା ନାଇଁ ନା ଯେନ୍ଟାକି ମୁଇଁ ସେୟାର ନାଇଁ କରେ। ମୁଇଁ ସବୁ ଜିନିଷଟା ସେୟାର କରିଦେସି, ଆର୍ ସଭେ ହିଁ ଦେଖସନ୍, ଆମର୍ ଘରେ ବି ଦେଖସନ୍, ଇ ଘରେ ବି ଦେଖସନ୍, ମାନେ ମୋର୍ ମଝିଆପା ଘରେ ବି ଦେଖସନ୍, ମୋର୍ ବାପା ଘରେ ବି ଦେଖସନ୍, ଆମର୍ ଆଡ଼ୋସ୍ ପାଡ଼ୋସ୍ ମାନେ ସଭେ ହିଁ ଦେଖସନ୍। ତ ମୁଇଁ ସୁନା କାଁ ହେଲା ଯେ ନାଇଁ ପିନ୍ଧେ। ସୁନା ରୂପା ନେଇକେଁ, କାନ୍ର ଯେନ୍ କାନ୍ଫୁଲ୍, ହାର, ଇ ସବୁ ଜିନିଷ୍ କିନି କାଣା ହେସି, ବିହା ବରପରେ ପିନ୍ଧଲେ ଭଲ୍ ଲାଗ୍ସି। ସେ ବି ଘରର୍ ବିହା ବରପରେ ଭଲ୍ ଲାଗ୍ସି। ଅଲଗା କେନ୍ ଗାଁ ଗଲେ ବି ହେତେ ଟିକେ ଖାସ୍ ଭଲ୍ ନାଇଁ ଲାଗେ, ମତେ ଖାସ୍ କରି ଭଲ୍ ନାଇଁ ଲାଗେ ସୁନା ବେଶୀ କରି ପିନ୍ଧବାର୍ ଲାଗି। ଆଉ ଇନକେ ଆସ୍ଲା ପରେ ଦେଖ, ମୁଇଁ ଘରେ ଘରେ ଏଖା ଥିସି କି ବାହାରକେ କେନ୍ ଆଡ଼େ ଯାଏ ନାଇଁ। ତ ରନ୍ଧା ବଢ଼ା ହେଇ ଯେନ୍ ଘରର୍ କାମ୍ ଥିସି ହେନ୍ତା। ଆର୍ ମୁଇଁ ଏନ୍ତା ଡ୍ରେସ୍ ପିନ୍ଧିକରି ଯଦି ମୁଇଁ ହେ ହାର୍ କାନଟା, ପୁରା କାନଟା ହାର୍ ଏନ୍ତା ପିନ୍ଧମି ବୋଲେ ଭଲ୍ ବି ନାଇଁ ଲାଗେ। ଯଦି ମୁଇଁ କେନ ବନ୍ଧା ବନ୍ଧି କରିଥିତି, ମୁଇଁ କହିଦେତି ଯେ ମୁଇଁ ବନ୍ଧା କରିଛେଁ ବୋଲିକରି, ଗୁଟେ ମୋର୍ ହାର୍ ବନ୍ଧା ପଡ଼ିଛେ ବୋଲିକେ ନାଇଁ କହେସି କି ମୋର୍ ହାର୍ ବନ୍ଧା ପଡ଼ିଛେ ବୋଲିକରି। ତ ସବୁ ଅଛେ, ବାକି ମତେ ପିନ୍ଧବାକେ ଏତେ ଖାସ୍ ଭଲ୍ ନାଇଁ ଲାଗେ। ମତେ ଯେନ୍ତା ସମ୍ବଲପୁରୀ ଶାଢ଼ୀ କିନି ଏବେ ଟ୍ରେଣ୍ଡ ହିସାବରେ ମୁଇଁ ଚଲୁଛେଁ, ପିନ୍ଧୁଛେଁ, କାରଣ ବିହାଘରରେ କିନି 10ଟା ଭିତରୁ କିନି ଗୁଟେ ଲୋକ୍ ଫେନ୍ସି ଶାଢ଼ୀ ବାଇ ଚାନ୍ସ ପିନ୍ଧିଥିବେ, ବାକି ତ ସବୁ ସମ୍ବଲପୁରୀ ପିନ୍ଧିସନ୍। ତ ହେଥିର୍ ଲାଗି ମୁଇଁ ସେ ହିସାବରେ ସମ୍ବଲପୁରୀ ପିନ୍ଧସି, ନାହେଲେ ମତେ ହେତେ ଖାସ୍ କରି ସମ୍ବଲପୁରୀ ବି ହେତେ ଭଲ୍ ନାଇଁ ଲାଗେ। କାଏଁ ଲାଗି ସେଟା ହଜାର ହଜାର ଟଙ୍କାରେ ମିଲସି, ମାନେ 8-10 ହଜାର ନାଇଁ ଦେବ, ଭଲଟା ଗୁଟେ ନାଇଁ ମିଲେ। 8-10 ହଜାରେ ମୁଇଁ ସୁନା ରୂପା ଟିକେ କାଏଁ ଯେ ନାଇଁ ଘିନମି, ମୋର୍ ହେନ୍ତା ଲାଗ୍ସି। ତ ସୁନା ବି ମୁଇଁ ଘିନିଛେଁ, ସେଟା ବି ଆମର୍ ଫ୍ୟୁଚର୍, ମାନେ ଦେଖ, ଜମି ବାଡ଼ି କିଛି ନାଇଁ ନା, ଖେତ୍ ଖଲିଆନ୍ କିଛି ନାଇଁ ହେ। ତ ସୁନା ଯେତେବେଲେ ଆମର୍ ପାଖେ ଥିବା କିନି, ଆମର୍ ପାଖେ ଗୁଟେ ରାସ୍ତା ଥିବା। ଗାଡ଼ିକେ କେନ୍ ବନ୍ଧା ରଖ ଆର୍ ପଇସା ଦିଅ ବୋଇଲେ ନାଇଁ ଦିଏ, ସୁନା ଟିକେ ରଖିଥ ଆର୍ ପଇସା କେତେ ଦେଇଥ ବୋଇଲେ ବି ଲୁକ୍ ଦେବା। ତ ହେଥିର୍ ଲାଗି କିନି ମୁଇଁ ସୁନା ଘିନି ଘିନି ରଖ୍ସି। ଆରୁ ମତେ ହେତେ ଖାସ୍ ପିନ୍ଧବାର୍ ଲାଗି ଭଲ୍ ନାଇଁ ଲାଗେ, ଆରୁ ଡ୍ରେସ୍ ପିନ୍ଧସି ବୋଲିକରି ମତେ ପିନ୍ଧଲେ ଅଡ୍ ଲାଗ୍ବା, ମାନେ ସୁନ୍ଦର୍ ବି ନାଇଁ ଲାଗେ, ହେଥିର୍ଲାଗି ନାଇଁ ପିନ୍ଧେ ମୁଇଁ। ବାକି ଗାଁ ଆସିଲେ ପିନ୍ଧବାର୍ କଥା। ତ ଯେନ୍ମାନେ ଆସିକି ତୁରନ୍ତ ଯାଉଛନ୍, ବିହା ବରପନ୍ରେ ଯାଉଛନ୍, ସେମାନେ ପିନ୍ଧଲେ ଭଲ୍ ଲାଗ୍ସି। ଆମର୍ ବାଗି ଆସିକି ରହବାର୍ ଲୋକ୍କେ ଭଲ୍ ନାଇଁ ଲାଗେ, ଇଟା ସତ୍ କଥା ହେ। ତ ଆଶା ଯେ ଆପଣମାନେ ବୁଝି ଯାଇଥିବେ, ଆପଣମାନଙ୍କର ମନର ସଂଶୟ ଯାଇଥିବା। ଇନେ ସାୟଦ୍ ଭାତ୍ ହେଇଗଲା ନା, ଆର୍ ପଖାଲ୍ କରମି ବେଲକେ ଟିକେ ବଜର୍ ହେଇଥିବା ବେଲେ ଦେଖ, ଗରମକେ ଫିର୍ ଟିକେ ସିଝବା ଏଖା ହେନି, ତ ହେଥିର୍ଲାଗି ଟିକେ ବଜର୍ ହି ଛାଡ଼ି ଦଉଛେଁ। ଆରୁ ବେଶୀ ଗିଲ୍ କରିଦେମି ବେଲେ ପୁରା ମିଲି ଯିବା, ଭଲ୍ ନାଇଁ ଲାଗେ ଖାଇବାର୍ ଲାଗି। ମୁଇଁ ଭାବୁଛେଁ ପହେଲା ତରକାରୀ ଟିକେ ରାନ୍ଧି ଦେସି, ତାପରେ ଆଲୁ ଆନିଛେ କି ଆଲୁ ଭାଜି ଦେମି, ଗୁଟେ କଢ଼େଇ ଏଖା। ମାନେ କେତେ ଆର୍ କଲା କରୁଥିବ, କଲାଟା ମାଞ୍ଜଲା ବେଲକେ ବି ତ ଚିଆଁସି କିନି। ତ ପହେଲା ତରକାରୀ କରିଦେସି, ତାର୍ ପରେ କିନି ଆଲୁ ଭାଜିମି, ଆଲୁ ଭାଜି ସାରିଲା ପରେ ଝୁରି ମାଛ୍ ରାନ୍ଧମି। ଦୁଇ ଲୋକର୍ ଲାଗି ଝୁରି ମାଛ୍, ଦୁଇ ଲୋକର୍ ଲାଗି ଆଲୁ, ଦୁଇ ଲୋକର୍ ଲାଗି ଆଲୁ କୁବି, ସାଙ୍ଗେ ଟିକେ ଚନା ବି। ବୁଆ ଗୋ, ସବକର୍ ଅଲଗ୍ ଅଲଗ୍ ପସନ୍ଦ ହେଲେ ଇଟା ନା। ଆମର୍ ବୁଆ ମା ଯେ କିନି, ମାନେ କେବେ ଯଦି କହେବ ଯେ ମୁଇଁ ଇ ଶାଗ୍ ନାଇଁ ଖାଏଁ ବୋଲିକରି, ତୁଇ ନାଇଁ ଖାଇଲେ ନାଇଁ ପଛେ ଖା, ତୋର୍ ଲାଗି ଅଲଗା ଶାଗ୍ ରନ୍ଧା ନାଇଁ ହୁଏ। ଲେକିନ୍ ମୋର୍ ବେଲେ ଇଟା ରାନ୍ଧୁଛେଁ ମୁଇଁ, ମୋର୍ ଛୁଆମାନଙ୍କର୍ ଲାଗି ଅଲଗ୍ ସେ। ଆରୁ ମୋର୍ ମା କେ ସିଧା ଝାଡ଼ି ଦେବା ଲାତେ, ଚାଲ୍ ଖାଇବୁ ତ ଖା, ନାଇଁ ଲାତ୍ ଖା। ସେତେବେଲେ ଫେର୍ ମୁଇଁ ରିସର୍ ମାଡ଼େ ନାଇଁ ବି ଖଉଥିନି ବଲ ତ। ନାଇଁ ତ ଖାଏ, ନାଇଁ ଖାଏ ଯା। ମତେ କିନି ମୋର୍ ମା ତୁଇ ବଦମାସ୍ ହେବୁ କିନି କହ, ବଦମାସ୍ ହେବୁ କିନି କହ। ତ ମୁଇଁ କିନି କାଣା କରମି, ହେମି ବଦମାସ୍, କାଁ କରବୁ କହ। ତ ଏନ୍ତା ଥିନି ମୁଇଁ, ଜିନିଷ ମୁଇଁ ଏତେ ସୁଧରି ଗନି କି କାଣା ଯେ ମୁଇଁ ନାଇଁ ଜାନେ। ମୋର୍ ମା ମତେ କିନି ପ୍ୟାଣ୍ଟ ସାର୍ଟ ଖୁଲି ଦେଇକରି ଖଳାତି ବାନ୍ଧି କରି ପକେଇଦେବା, ସୁଧରିବୁ କିନି କହ। ମୁଇଁ କିନି ସେତେବେଲେ ବୋଲମି ଯେ ନାଇଁ ସୁଧରେ, ସୁଧରିବୁ କିନି କହ, ନାଇଁ ସୁଧରେ। ତୋକେ ଆଜ୍ ଖାଇବାକେ ନାଇଁ ଦେ, ହଁ, ମୁଇଁ ତୋର୍ ଘରେ ନାଇଁ ଖାଏ, ମାତର୍ ନାଇଁ ସୁଧରେ। ଲେକିନ୍ ସେ ଟୁକିଲଟା ଯାଇକରି ଶାଶୁ ଘରେ ଯେନ୍ ସୁଧରିଛେ, ମାନେ ଯେନ୍ ପ୍ରକାର ବଦଲିଛେ, କାଣା କହବ। ଡେଲି ଡେଲି ସବୁଦିନ ଶାଗ୍ ରନ୍ଧା ଦେଖୁଛେଁ, ଆଜି ନାଇଁ ଦେଖା ହେନା। ଏ ଆଲୁ କୋବି ତ ଦେଖୁଛ ଏକା ସବୁଦିନ। ନେକ୍ସଟ କିଛି ଦେଖମା। ଆଏଜ୍ କିନି ଶାଗ୍ ରନ୍ଧାରେ, ମାନେ ଆଲୁ କୋବି ଭଜାରେ ମୁଇଁ କାଣା ଗଡ଼ବଡ଼ କନି ଜାନିଛ? ପହେଲା ତେଲ୍ ଗରମ୍ କରିକରି ସେନ ପହେଲା ପିଆଜ୍ ଭାଜିକରି, ତାର୍ ପରେ ଯାଇକରି କୋବି ଆଲୁକେ ଭାଜିକରି ମସଲା ଦେବାର୍ କଥା କିନି। ତ ପହେଲା ତେଲ୍ରେ ହିଁ ମସଲା ଦେଇ ଦେଇଛେଁ, ଆର୍ ତାର୍ ପରେ ଯାଇକରି କିନି ମୁଇଁ ଜାଣା ବି କରୁଛେଁ। ତ କାଣା କରତି ଆର୍ କହ, ତ ହେଟାକେ ଫେର୍ ହେନ୍ତା ହିଁ ମତେ ଭାଜବାର୍ ଲାଗି ପଡ଼ଲା। ତାପରେ ତେଲ୍ ଟିକେ ଭଲସେ ଦେଇକରି ଭଲସେ କରି ଭାଜିଦେଲି, ଆର୍ ସେଟାକେ କାଢ଼ିଦେଲି। ଆର୍ ସେନ ଏଖା କିନି ଫେର୍ ଥରେ ମୁଇଁ ଆଲୁ ଭାଜିମି, ଆରୁ ମୁଇଁ ରାନ୍ଧମି ଝୁରି ମାଛ୍। ତ ଝୁରି ମାଛ୍ ମୋର୍ ରାନ୍ଧବାର୍ ମନ୍ ନାଇଁ ଥିଲା, ଫିର୍ ବି ରାନ୍ଧ, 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 ତୋର୍ ଲାଗି ତ ରଖିଦେଇଥିନୁ, ତୁଇ ଖାଇମି ବଏଲୁ ରଖିଦେଇଥିନୁ। ଏତେ କହି କହେଲାକେ ତାପରେ ମୁଇଁ ରାନ୍ଧମି ହେଲେ ବେନି, ଲେକିନ୍ ମୋର୍ ଇଚ୍ଛା ବିଲକୁଲ୍ ନାଇଁ ଥିଲା। ମୁଇଁ ତ ଆଲୁ ଭଜା ସାଙ୍ଗେ ବି ଖାଇଦେତି ଜାନିଛ କିନି। ତ ଇନ ଆୟୁ ଆର୍ ଅଂଶିକା ଲାଗି ଦୁଇଟା ବଡ଼୍ ବଡ଼୍ ଆଲୁ କାଟି କରିକିନି ଇଟାକେ ଏଖା ଭାଜି ଦଉଛେଁ। ତ ଇନ ଦେଖିପାରୁଥିବେ, ଆରୁ ସେନ ହଲ୍ଦି ପାଉଡର୍, ମସଲା ଦେଇକରିକିନି, ବଟା ମସଲା ମୁସଲି ସବୁ ଦେଇକରି ଏକା ସାଙ୍ଗେ ହିଁ ଭାଜିଦେମି। ଢାବି ଢାବି କରି ଭାଜିଦେମି ବେଲେ କିନି ଆରାମସେ କରି ସିଝି ବି ଯିବା। ତ ସେ କରେଇରେ ଯେନ୍ ତେଲ୍ ଥିଲା, ହେ ତେଲ୍ରେ ଏଖା ମୁଇଁ ଭାଜୁଛେଁ, ଅଲଗ୍ ସେ ଆର୍ ତେଲ୍ ନାଇଁ ଦେବାର୍। ଆମର୍ ଘରେ ଉଲଚି କରି ଖାଏସନ୍ ଯେ, ଇ ଘରେ ଉଲଚି କରି ଖାଉଛୁ ଯେ, ହେଦିନେ କେନ୍ତା ହେଲାନୁ? ସୋର୍ ଅଛେ କେନୁ, ହେଦିନେ କେନ୍ତା ହେଲା? ଇଟା କିନି ପୁରା ଶୁଖା ଝୁରି, ଯେନ୍ଟାକି ଭାଜି କରି ଶୁଖା ହେଇଛେ, ନାଇଁ ଆଖବାର୍। ତ ଇଟାକେ ପହେଲା ତେଲ୍ରେ ଟିକେ ମୁଇଁ ଭାଜି ଦେଇଥିଲି, ଭାଜି ହେଇକରି ନ ମୁଇଁ କାଢ଼ିଦେଲି। କାଢ଼ି ସାରଲା ପରେ କିନି ଫେର୍ ପିଆଜ୍ ଟିକେ, ମସଲା ଟିକେ, ପାତଲଘଣ୍ଟା ଟିକେ କଷିକରି ଇଟାକେ ଫେର୍ ମୁଇଁ ପୁର୍ଗି ଦେମି, ମାନେ ଯେନ୍ତା କି ଟିକେ ଝୁଲିଆ ଝୁଲିଆ ଟାଇପ୍ର କରିଦେମି। ଆଉ ହେନ କିନି ସେ ମୀନ ଯେନ୍ ନାଇଁ କେଁ, ସେ କିନି ଖାଲି ସେ ଫୁଲ୍ ଗଛ୍ ନିକେ ହିଁ ଆବରି ହଉଛେ। ଆର୍ ଯେନ୍ ଗଛ୍ଟା କିନି ମରମି ଜିମି, ମରମି ଜିମି ହଉଛେ, ସେଟାକେ ଏଖା କିନି ଯାଇକରି ସେଟାକେ ଏଖା ଆବରୁଛେ, ସେଟାକେ ଏଖା ଘିଚୁଛେ ବଲ ତ। ତ ହେଟାକେ ମୁଇଁ ମଝିଆ ମାକେ କହେଲି, ନେ ଆର୍ ସିଆଡ଼େ ଛାଡ଼ିଦେବୁ, ଇଆଡ଼େ ଆ ଫେର୍ ଆସ୍ବା ନାଇଁ ବୋଲିକରି। ଇଆଡ଼େ ଯେନ୍ତା ମୁଇଁ ମାଛ୍ ରାନ୍ଧିଛେଁ କିନି, କାଣା କହେବ, ପୁରା ନର୍ଦି ଆସ୍ଲା ପାସ୍କେ ଜାନିଛ କିନି, ବାସ୍ନା ଶୁଙ୍ଘି କରି। ଦେଖ, କୁକୁର୍ ଚାବିଛେ ବୋଲିକିନି ଆମେ ମାସ୍ ଗୁଟେ ହେଲା ମୀନକେ ନାଇଁ ଦଉଁ ବୋଲୁଛୁଁ, ମାନେ ଆଇଁଷ୍ ବିଷର୍। ତ ହେଥିର୍ ଲାଗି ସେମାନକେ ଖାଇଲେ କାଣା ହେସି କାଣା ନାଇଁ ହୁଏ, ସେଟା ତ ଅଲଗା କଥା, ବାକି ଡର୍ ଅଛେ ବୋଲେ ତ ହେଥିର୍ ଲାଗି ନାଇଁ ଦେବାର୍ କେ କିନି ଲୁହୁର୍ ଟୁପୁର୍ ହେଇଯାଉଛେ। ତୋର୍ ମା ତ ଖାଏ ନାଇଁ, ତୁଇ କାଏଁ ଯେ ଖାଏସୁ କହ, କହ। ହେଁ? ହେଁ? ଭିଡିଓ ଦେଖିଲେ ନାଇଁ କେ ଝୁନୁ ମୋର୍ ମିନି କେ ଏନ୍ତା କରିଥିଲୁ ବୋଲେ। ନାଇଁ ରେ। ମୋର୍ ମିନି କେ ତୁଇ ଏନ୍ତା କରିଥିଲୁ ବୋଲେ ଭାଇ ଦେଖବାର୍। ଜୁହାର କରୁଛେ ରେ। ହାତ୍ ମିଲା ବେଲେ ହାତ୍ ମିଲେସେ ବେଲେ, ଜୁହାର କର ବେଲେ ଦୁଇଟା ହାତ୍ କେନ୍ତା ଟେକି ଦିଏ। ଟିକେ ହେତ୍କି ନି ନା। ଖୁବ୍ ସିରେ ନ ଯା। କେନ୍ତା? ଆର୍ ଚଗି ହବା କି, ଆର୍ ଚଗି ହବା। ଏରେ ତ। ଖୁବ୍ ସିରେ ହାରାମଜାଦା। ଖୁବ୍ ସିରେ। ଖୁବ୍ ସିରେ। ଏଟା ତ ତୁସି। ମୋର୍ କମ୍ବଲ ଭିତରେ ଏଟା ତୁସି। ତୁସି କେ ନି ଦେଖବା ଯେ ନ ଖୁବ୍। ଆପଣମାନଙ୍କୁ ଦେଖବାର୍ ଥିଲା ଯେ ମୁଇଁ କେନ୍ ଘରେ ମାନେ ବଢ଼ିଛେଁ, ଉଢ଼ିଛେଁ, ବଡ଼୍ ହେଇଛେଁ। ତ ଦେଖ, ଯେନ୍ ଘର୍କେ ମୁଇଁ ଏବେ ଆଏସି କିନି, ହେଟା ଆମର୍ ଘର୍ ନାଇଁସେ, ମାନେ ମୋର୍ ବାପା ଘର୍ ନାଇଁସେ। ତ ମୋର୍ ମଝିଆପା ଘର୍ ଘର୍। ତ ସେ ଘରେ ବି ଆମେ ବଢ଼ିଛୁଁ ବୋଲେ ତ ହେନ୍ତା ନାଇଁସେ। ଆଗ ମଝିନ ରାସ୍ତା ଥିଲା ବେଲ୍କେ କିନି ଦୁଇଟା ଘର୍ ଗୁଟେ ହେଇକରି ଥିଲା। ମୁଇଁ ଯେନ୍ ଘରେ ମାତ୍ର ବଡ଼୍ ହେଇଛେଁ, ସେ ଘରଟା ହଉଛେ ହେ ଯେନ୍ ହଲଦିଆ ବିଲ୍ଡିଂ ଦିଶୁଛେ ନି, ହେଟା। ମତେ ଡର୍ ଲାଗ୍ସି, ଭିଡିଓ କରବାର୍ ଲାଗି ଡର୍ ଲାଗ୍ସି। କେନ୍ଥିର୍ ଲାଗି ଦେଖ, ମୋର୍ ସବୁ ଭିଡିଓ ଦେଖସନ୍ ମୋର୍ ବୁଆ ମା, କେତେବେଲେ ଯଦି ଆସୁ ଗୁଏଲ୍ ଗୁଲା ଦେଲେ, ସେମାନେ ଗୁଏଲ୍ ଦେବେ, ସେଟା କଥା ନାଇସେ, ସେଟା ମୋର୍ କଥା ନାଇସେ, ମୋର୍ ପ୍ରୋବ୍ଲେମ୍ ସେଟା ନାଇସେ। ମୋର୍ ଯେନ୍ 2 ଇଞ୍ଚର ଯେନ୍ ଜୁବାନ୍ ନେ ଅଛେ କେଁ, ତାର୍ ଉପରେ ରାଗ୍ ହେମି ବେଲେ ମୋର୍ କଣ୍ଟ୍ରୋଲ୍ ଟିକେ ହରେଇ ବସ୍ସି। ଆର୍ ଯେନ୍ କଣ୍ଟ୍ରୋଲଟା ଯେତେବେଲେ ହରେଇ ଯିମି, ସେତେବେଲକେ ମତେ ଏକ୍ସେସ୍ ରାଗ୍ ଲାଗ୍ବା, ତ ମୋର୍ ମନ୍ ଭିତରେ ଯେତେ ଭଡ଼ାସ୍ ଅଛେ ବାହାରି ଯଦି ଯିବା, ତ ସମ୍ପର୍କ ଫେର୍ ଅଧିକା ବିଗିଡ଼ି ଯିବା। ତ ହେଥିର୍ ଲାଗି ମୁଇଁ ଏକା ଡରସି। ନାହେଲେ ମତେ ଇଟା ଡର୍ ନାଇସେ ଯେ ମତେ କାଣା କହେବେ, ମତେ ଗୁଏଲ୍ ଦେବେ, ହେଟା ନାଇଁ। ମୁଇଁ ତାର୍ ଜବାବରେ ସେମାନକେ ଯଦି ଉଲ୍ଟିଆ ସିଧା କିଛି ଗୁଟେ ଫେର୍ କହିଦେମି, ହେଇଟା ମତେ ଡର୍। ଗଲା ବେଲେ ଦେଖଉଛେଁ ରହ, ପାଏନ୍ ନିକର୍ ଗଲା ବେଲେ ଦେଖାମି। ଆକ୍ଚୁଆଲି ଭିତରକେ ତ ଆମେ ଯାଉଁ ନାଇଁ, ତ ଦେଖାମି କେନ୍ ଆଡ଼ୁ ନି କେଁ। ଦେଖ, ହେନ୍ତା ତ କିନି କାହାକେ କାହାର୍ ଦେଲାଟା କି କାହାର୍ ନୁ ଜୁଡ଼ଲାଟା କି କାହାର୍ଟା ତ କାହାର୍ଟା, ତମର୍ ବାପା ଘରଟା ବି ତମକେ ନାଇଁ ଅଟେ। ଫେର୍ ବି କିନି ଆମର୍ ଗୁଟେ ମନ୍ ଥିସି, ଆରୁ ଯେନ୍ ଆମେ ବଢ଼ିଥିସୁଁ, ଉଡ଼ିଥିସୁଁ, ସେ ଜାଗାକେ ଆମେ କେବେ ବି ପାସରି ନାଇଁ ପାରୁଁ। ଇ ଜିନିଷଟା ନାଇଁ କହେବେ ଯେ ସବୁ ଭିଡିଓରେ କହି ହଉଛେ, ରୁଆବ୍ ଦେଖଉଛେ, ହେନ୍ତା ବିଲକୁଲ ନାଇଁ ସେ। ଆର୍ କାହାର୍ଟା କାହାକେ ନାଇଁ ଢାବେ। ଆମେ ନିଜେ ଯେତେ କମାମୁ, ନିଜେ ଖାଏମୁ ବଏଲେ ଯାଇକରି ଆମକେ ଢାବବା, ଆର୍ ଅଲଗା କାହାର୍ ନାଇଁ ଢାବେ। ତ ଇଟା ଯେନ୍ ହଲଦିଆଟା ଯେନ୍ ନାଇଁ ଦେଖୁଛ, ଇନ ଯେନ୍ ନାଁ ଲେଖା ହେଇଛେ, ହେଟା ଗଲା ବର୍ଷ ମୋର୍ ଭାଇକେ ବିହା କଲେ କିନି ହେଟା ନାଁ ଲେଖା ହେଇଛେ। ତ ଇଟା ହଉଛେ ଯେନ୍ ଆମର୍ ଗୁହାଲ୍ର ଘର୍, ଯେନ୍ ରାଇଟ୍ ସାଇଡ୍ରେ ଯେନ୍ ହଲଦିଆ ଗେଟ୍ ନାଇଁ ଦିଶଛି, ମାନେ ହଲଦିଆ ଯେନ୍ ବାଢ଼ା ଦିଶଛି, ଇଟା ମୋର୍ ବବା ଘର୍ ଘର୍। ଆର୍ ସେ ଯେନ୍ ଉଁଚା ବିଲ୍ଡିଂ, ହେଟା ହଉଛେ ମୋର୍ ବାପା ଘର୍ ଘର୍। ଆର୍ ଯେନ୍ ମଝି ଅଛେ, ହେଟା ମୋର୍ ମଝିଆପା ଘର୍, ଯେନ କି ଆମେ ରହୁଛୁଁ। ତ ଇନ କିନି ମୁଇଁ ରୋଡ୍କେ ବାହାରୁଥିଲି। ଖାଇବ କାଁ? କମ୍ବଲ ବ୍ୟାଗ୍ ଦେଖିଆ ହେ ନା, ନାଇଁ ଘିନୁ ବୋଲଛନ୍। ଯେନ୍ତା ଭଦେ ସେଙ୍ଗା ଖାଇ ସାରିଛୁଁ ଏ ଦୁଇ ମା ପୁଅ କିନି, ଫିର୍ ଚୁରା ଆର୍ ଚିନି ସାନି କରି ଫିର୍ ଖାଇଲି ଜିନିଛ। ତ ଇଟା କିନି ଆମେ କହୁଥିନୁ ଯେ କେତେ କର୍ ଖାଇସ ରେ, ଝାଡ଼ା ହେଲେ ନାଇଁ ହେଇଯାଅ କେଁ ବୋଲିକରି। ତ ସଭେ କିନି ଇଟା ହସୁଛନ୍ ଇଟା, ଆରୁ ଦୁଇଟାର୍ ପେଟ୍ କେଁ ବାଘ ବସା କହିଛେ ଏନ୍ତା କରି କହୁଛ ଯେ ପେଟ୍ ହେଲେ ନାଇଁ ଦୁଖେ ଚୁରା ଖାଉଛ ଯେ ବୋଲିକରି ଇଟା ମୁଇଁ କହୁଥିଲି। ତାରପରେ ଆମେ ଖାଇ ସାରଲା ପରେ କିନି ଇଟା ମୁଇଁ ଅଣ୍ଡା ସିଝାବାର୍ ଲାଗି ଗଲି, ଆର୍ ଇଟା ଅଣ୍ଡା ଆନିକରି ଆସିଛେ। ତ ଇଟା ମୁଇଁ ଯାଏସି ସିଝେଇ ଦେମି। ପହେଲା ଇଟା ମୁଇଁ ପାଏନ୍ ଦେଇକରି କିନି ଚୁଇଲରେ ବସେଇଦେଲି, ତାରପରେ କିନି ମତେ ହଦରା ଲାଗଲା, ତ ମୁଇଁ ଗ୍ୟାସରେ ହିଁ ରାନ୍ଧମି ନା ବୋଲି ଭାବୁଛେଁ। ତ ଦେଖ। ଯିମୁ ନା ଆମର୍ ଘର୍, ତାପରେ ଆମର୍ ଘର୍ ବାଲା ଭ୍ଲଗ୍ ଭିଡ଼ିଓ ଦେଖବ ସଭେ, ଲକ୍ଷ୍ମୀ ପୂଜା ବାଲା ଭ୍ଲଗ୍ ଭିଡ଼ିଓ। ଲକ୍ଷ୍ମୀ ପୂଜା ହଉଛି କିନି, ତ ଦେଖିଯିମୁ, ଫିର୍ ଆମର୍ ଗାଁରେ ହଉଛି, ନା ଦେଖାମି ଆପଣମାନଙ୍କୁ ବି। ଇନ କିନି ଆମେ ସାନ୍ଲି ମା ଚାଉଲ୍ କୁଟି ଆନିଦେଇଥିଲା, ମୁଇଁ ଆମ ଘରକେ ନେମି କିନି ହେଥିର୍ ଲାଗି। ତ ମୁଇଁ ଅଧା ନେମି ଆର୍ ସେମାନେ ଅଧା ରଖ୍ବେ ବୋଲ। ତ ଇନ ସେଥିର୍ ଲାଗି ମୁଇଁ ଦେଖୁଥିଲି କେନ୍ତା ହେଇଛେ ବୋଲିକରି। ସେଟା ବି ପଡ଼ିଛେ ଏବେ, ସରଫ ବି ଅଛି। କେଁଟା ପଡ଼ିଛେ? କେଁଟା? ଚିନି ଗୋ। ଇଟାଟା। ଜାରବି ଜଲଦି। କେଁ ହଉଛନ୍ ଅଂଶୀ? ଯେହେତୁ ଆମେ କାଲ୍‌କେ ଘର୍ ଯିମୁ ନା, ତ ହେଟା କାଏଁ କାଏଁ ସାମାନ୍ କାଁ କାଣା ମୁଇଁ ନାଇଁ ଜାନେ, ବାକି ସାବୁନ୍, ସରଫ୍, କୁରକୁରି ଏନ୍ତା ସବୁ ଜିନିଷ୍ ଆନିଛେ। ତ ମୁଇଁ କିନି ଇନ ତାପରେ ସେଟା ଦେଖା ଦୁଖି କଲି, ସେ ସେଟା ରଖା ସଙ୍ଗା କରୁଛେ। ଇଆଡ଼େ ମୁଇଁ ରାନ୍ଧବାର୍ ଲାଗି ପଲେଇ ଆସ୍‌ନି, ତ ଗ୍ୟାସ୍‌ରେ ଏଖା ରାନ୍ଧି ପକଉଛେଁ, କେତେ ଫେର୍ ଚୁଇଲ୍ ଫୁକୁଥିମି, ଅନ୍ଧାର୍ ବି ଦିଶୁଛେ ବାହାରେ। ଚାଲିଛେ ମୋର୍ ରନ୍ଧା ବଢ଼ା। ଘରେ ଟିକେ ବେଶୀ ଟେନସନ୍ ଲାଗ୍ସି, ଆଇ ଅଂଶୀ ଆଜି ପଢ଼ାସି କିନି, ହେଥିର୍ ଲାଗି ଇନ ପଢ଼ାବାର୍ ନାଇଁ, କିଛି କାମ୍ ନାଇଁ, ବସ୍ ରାନ୍ଧ ଖ, ତ ହେଥିର୍ ଲାଗି ଚାଲିଛେ। ଆରୁ ଘରେ ହେଲେ କିନି ମନକେ ପଢ଼ାସି ବୋଲି ମୋର୍ ବେଶୀ ଟେନସନ୍, କାରଣ ଟାଇମ୍‌ରେ ସବୁ ସାରିସି ଆର୍ ଫେର୍ ସେଥି ଫେର୍ କିନି ଇଆଡ଼େ ହେଲେ ଇଆଡ଼େ ନି, ଇଆଡ଼େ ହେଲେ ଇଆଡ଼େ ନି, ପୁରା ଘାଁଟି ହେଇଯାଏସି କିନି। ଏତେ ବେଶୀ ଟିକେ ରାଗ୍ ଲାଗ୍ସି। ଇନ ମତେ ରନ୍ଧା ବଢ଼ାକେ ଠିକ୍ ଲାଗ୍ସି ମତେ, ଖୁରିନା ମଞ୍ଜା ଟେନସନ୍ ମୋର୍ ନାଇଁ ସେ, ତ ବାକି ସବ୍ ଚଲତା ହେ। ପ୍ରାୟତଃ ମୁଇଁ ହିଁ ରନ୍ଧା ଘରେ ସବକୁ ଦେଖବାର୍ ଲାଗି ମିଲମି, କାରଣ ବେଶୀ କରି ରନ୍ଧା ବଢ଼ା ମୁଇଁ ହିଁ କରସି। ତ ଯେନ୍ ଜିନିଷଟା ମୋର୍ ହାତେ ହଉଛେ, ସେ ଜିନିଷଟା ମୋର୍ ହାତେ ହିଁ କରି ପକାସି। ତ ପିଆଜ ଟିକେ କାଟଲି, ତାପରେ ସେଟାକେ ଭାଜିଦେଲି, ତାରପରେ କିନି ଇନ ମସଲା କଷିଦେଲି। ମସଲା କଷି ସାରିଲା ପରେ ପାତଲ ଘଣ୍ଟାକେ କଷିଦେଲି। ପାତଲ ଘଣ୍ଟା ଯଦି ବିଲବା, ସେତେବେଲେ ଭିତରେ କିନି ମୁଇଁ ଇନ ଅଣ୍ଡାକେ ଯେନ୍ଟାକି ସିଝେଇ କରି ଭାଜି କରି ରଖିଛେଁ, ହେଟାକେ ଦେଇଦେଲି। ଆର୍ ତାରପରେ ଏଟାକେ ଟିକେ ଭଲସେ କରି ମିକ୍ସ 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 କରିଦେଲି। ମିକ୍ସ ହେଲା ପରେ କିନି ଏଟାକେ ମୁଇଁ ଝୋଲ୍ କରିଦେମି ବୋଲ। ତ ଏକ୍ଚୁଆଲି ମାଂସ ଆନି ଯିମି ବୋଲିଥିଲା, ଫିର୍ ସେଟାକେ ଫିର୍ ଖୁଲାନ୍ ଗଲେ ଯିକରି ମିଲବା, ତ ହେଥିର୍ ଲାଗି ଆମେ ମାଂସ ନାଇଁ ଆନଲୁ। ସରଲା ରନ୍ଧା, ଇନ ପିଉଛେଁ ପାଏନ୍, କାରଣ ମୋର୍ ଡେଲିର ଆଦତ, ରାନ୍ଧି ସାରିଲା ପରେ ପାଏନ୍ ପିଇସି। ଫଟେ ହଉ କି ରଚେ ହଉ ଆରୁ।